ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଆଏଜ୍ ପବିତ୍ର ମହାଶିବରାତ୍ରି। ଫଗୁନ୍ ମାସର ଅନ୍ଧାର ପଖର ଚତୁର୍ଦ୍ଦଶୀ ତିଥିର୍ ସାରା ରାଏଜେ ଆଏଜ୍ ଶିବରାତ୍ରି ପାଲନ କରାଯାଉଛେ। ଶିବ ପଞ୍ଚାକ୍ଷରୀ ମନ୍ତ୍ରତି ଗାଁନୁ ସହର ତକ୍ ଚଳଚଞ୍ଚଳ ହଉଛେ। ଶିବରାତ୍ରି ଅବସରେ ରାଏଜର ଶିବ ମନ୍ଦିରମାନକେ ଭକ୍ତମାନକର ଭୋର୍‌ନୁ ଭିଡ଼୍ ଲାଗି ରହିଛେ। ଶ୍ରଦ୍ଧାଳୁମାନେ ଉପାସ କରିକରି ପହଁ ପହଁନୁ ଶୈବପୀଠମାନକେ ଜଳାଭିଷେକ କରୁଛନ୍। ପଶ୍ଚିମ ଓଡ଼ିଶାର ଅଷ୍ଟଶମ୍ଭୁ ପୀଠନ ଶ୍ରଦ୍ଧାଳୁମାନକର ଅପରବଲ ଭିଡ଼୍ ହେଇଛେ। ସେନ୍ତା ପୁରୀ ଶ୍ରୀ ଲୋକନାଥ ପୀଠନ ରାତିର୍ 12 ବଜେ ଦ୍ୱାରପିଠା ନୀତି ହେବାର ଉତରୁ ମଙ୍ଗଳ ଆଳତି, ମଇଲମ ଆର୍ ଅବକାଶ ବାଗିର୍ ନୀତିକାନ୍ତି ସରିକରି ପହଁ ପହଁ 3 ବଜେନୁ ସର୍ବସାଧାରଣଙ୍କର ଦର୍ଶନ ମୂଲ ହେଇଛେ। ପ୍ରୟାଗରାଜନୁ ଐତିହାସିକ ମହାକୁମ୍ଭ ମେଳା ଆଏଜ୍ ମହାଶିବରାତ୍ରି ଅବସରେ ଶେଷ ହେବା। ଇତାକେ ଦିବ୍ୟ ଆର୍ ଆକର୍ଷଣୀୟ କରବାର୍ ଲାଗି ଉତ୍ତରପ୍ରଦେଶ ସରକାରଙ୍କର ତରଫୁ ବ୍ୟାପକ ପ୍ରସ୍ତୁତି କରାଯାଇଛେ। ମହାଶିବରାତ୍ରିକେ ଧ୍ୟାନଥି ରଖିକରି ଆଏଜ୍ ଅକ୍ଷୟ ବଟ ଆର୍ ସରସ୍ୱତୀ କୁଆଁ ସହିତେ ସବୁ ଗୁରୁତ୍ୱପୂର୍ଣ୍ଣ ଜାଗାମାନକେ ଖାସ୍ ସୁରକ୍ଷା ବ୍ୟବସ୍ଥା କରାଯାଇଛେ। ଗଲା ଜାନୁଆରୀ 13 ତାରିଖନୁ ମୂଲ ହେଇଥିବାର ମହାକୁମ୍ଭଥି ଇହାଦେ ତକ୍ 64 କୋଟିନୁ ଅଧିକା ଶ୍ରଦ୍ଧାଳୁ ସଙ୍ଗମନ ବୁଡ଼ ପକେଇ ସାରିଲେନ ବୋଲି ସରକାରୀ ସୂତ୍ରନୁ ଜଣାପଡ଼ିଛେ। ଆଏବା 50 ବଛର ଭିତରେ ରାଜ୍ୟର ପର୍ଯ୍ୟଟନ କ୍ଷେତ୍ରର ବିକାଶ ଲାଗି ଭିତ୍ତିଭୂମି ତିଆର ସହିତେ ଓଡ଼ିଶାକେ ଦୁଃସାହସିକ ଆର୍ ଆବିଷ୍କାର କ୍ଷେତ୍ରଥି ଗୁଟେ ଶ୍ରେଷ୍ଠ ଜାଗା ବନାବାର ଲକ୍ଷ୍ୟ ରଖାଯାଇଛେ ବୋଲି ଉପମୁଖ୍ୟମନ୍ତ୍ରୀ ଆଉ ପର୍ଯ୍ୟଟନ ମନ୍ତ୍ରୀ ଶ୍ରୀମତୀ ପ୍ରଭାତୀ ପରିଡ଼ା କହିଛନ୍। ଗଲାକାଲି ଭୁବନେଶ୍ୱରନ 6 ନମ୍ବର ଓଡ଼ିଶା ଟ୍ରାଭେଲ ବଜାର 2025ର ପ୍ରଦର୍ଶନୀକେ ଉଦ୍ଘାଟନ କରିକରି ମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍, ରାଜ୍ୟ ଆଡଭେଞ୍ଚର ସ୍ପୋର୍ଟସ ଲାଗି ଗୁଟେ ମୁଖିଆ ଜାଗା ହିସାବେ ଉଭା ହେଇଛେ। ଆଉ ଇ ସବୁର ବିକାଶ କରିକରି ଆଏବା 50 ବଛର ତକ୍ ରାଜ୍ୟର ପର୍ଯ୍ୟଟନ କ୍ଷେତ୍ରର ବିକାଶ କରବାର ଲାଗି ନିହି ପକାବାର୍‌କେ ସରକାର ଲକ୍ଷ୍ୟ ରଖିଛନ୍। ଓଡ଼ିଶା ରାଜ୍ୟ ଅଭିଲେଖାଗାରନ ଅଭିଲେଖ ସପ୍ତାହ ପାଳନ ଉତ୍ସବ ଗଲାକାଲି ମୂଲ ହେଇଛେ। ରାଜ୍ୟ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କାର୍ଯ୍ୟକ୍ରମଥି ଯୋଗ ଦେଇକରି ଓଡ଼ିଆ ଭାଷା, ସାହିତ୍ୟ, ସଂସ୍କୃତି ଆର୍ ପରମ୍ପରା ଆମର ପରିଚୟ ଏ ଆଉ ଓଡ଼ିଶାର ଗୌରବମୟ ଇତିହାସ ଜୁଆନ ପିଢ଼ି ଲାଗି ମାର୍ଗଦର୍ଶକ ହଉ ବୋଲି କହିଛନ୍। ଇ ଅବସରେ ଓଡ଼ିଶାର ସ୍ୱାଧୀନତା ସଂଗ୍ରାମ ଶୀର୍ଷକ ଗୁଟେ ଆଲୋଚନା ଚକ୍ର ଭିଲ୍ ହେଇଛେ। ଭୁବନେଶ୍ୱର ଜନତା ମଇଦାନଠାନେ ଚାଲିଥିବାର ସୁଭଦ୍ରା ଶକ୍ତି ମେଳା 2025 ମେଳାର 4 ନମ୍ବର ଦିନ ତକ୍ 40,000ନୁ ଅଧିକା ଲୋକ୍ ଇନ ଠୋଲ୍ ହେଇଥିବାର ବେଲେ ପାଖାପାଖି 1 କୋଟିନୁ ଅଧିକା ଟଙ୍କାର ବିକ୍ରି ବଟା ହେଇଛେ। ରାଜ୍ୟର ଭିନ୍ ଭିନ୍ ଇଲାକାନୁ 300ନୁ ଅଧିକା ଷ୍ଟଲ୍ ଜରିଏ ସ୍ୱୟଂ ସହାୟକ ଗୋଷ୍ଠୀ ଆର୍ ଉତ୍ପାଦକ ଗୋଷ୍ଠୀମାନେ ନିଜର ଦରବକେ ପ୍ରଦର୍ଶିତ ଆର୍ ବିକ୍ରି କରୁଛନ୍। ଇ ଅବସରେ ବରଗଡ଼ର ସମ୍ବଲପୁରୀ ହସ୍ତତନ୍ତ, ସୁବର୍ଣ୍ଣପୁରର ପାଟଶାଢ଼ୀ, ଅନୁଗୁଳର ଟେରାକୋଟା, ପୁରୀର ପଟ୍ଟଚିତ୍ର, କଟକର ତାରକସି ମେଳାର ମୁଖ୍ୟ ଆକର୍ଷଣ ହେଇଛେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଜାତୀୟ ହସ୍ତତନ୍ତ ବିକାଶ କାର୍ଯ୍ୟକ୍ରମ ସହିତେ ଭିନ୍ ଭିନ୍ ଯୋଜନାଥି ସମ୍ବଲପୁର ଜିଲ୍ଲାର ବୁଣାକାରମାନକୁ ପ୍ରଶିକ୍ଷଣ, ଆନୁଷଙ୍ଗିକ ଭିତ୍ତିଭୂମି ଆର୍ ଉପଯୁକ୍ତ ବଜାର ଯୋଗେଇ ଦେଇକରି ସଶକ୍ତ ଆରୁ ସ୍ୱାବଲମ୍ବୀ କରବାର ଲକ୍ଷ୍ୟ ରଖାଯାଇଛେ ବୋଲି କହିଛନ୍। ଗଲାକାଲି ଶ୍ରୀ ପ୍ରଧାନ ପଡ଼ିଆବାହାଲ ବଡ଼ତୁରୁଙ୍ଗଠାନେ ଜାତୀୟ ହସ୍ତତନ୍ତ ବିକାଶ କାର୍ଯ୍ୟକ୍ରମ ଅଧୀନଥି ବୁଣାକାର ଆର୍ ହସ୍ତତନ୍ତ କାରିଗରମାନକୁ ବୁନବାର ଉପକରଣ ବାଣ୍ଟିଛନ୍। ସେନ୍ତା ସମ୍ବଲପୁର ଜେଲ୍ ଛକ୍ ପାସେ ବନା ହେଇଥିବାର ଖାଓ ଗଲି ସୁହା ସମ୍ବଲପୁରକେ ଭିଲ୍ କେନ୍ଦ୍ରମନ୍ତ୍ରୀ ଉଦ୍ଘାଟନ କରିଛନ୍। କେନ୍ଦ୍ରୀୟ ମାଧ୍ୟମିକ ଶିକ୍ଷା ବୋର୍ଡ, ସିବିଏସ୍ଇ ତରଫୁ ଆଏବା ଶିକ୍ଷା ବଛରନୁ 10 କ୍ଲାସ୍‌ଥି ଦୁଇଟା ବୋର୍ଡ ପରୀକ୍ଷା ହେବା। ଗୁଟେ ମୁଖ୍ୟ ପରୀକ୍ଷା ହେବାର ସହିତେ ଆର୍ ଗୁଟେ ଫଲାଫଲଥି ଉନ୍ନତି ଆନବାର ଲାଗି କରାହେବା ଆର୍ ସେତାକେ ଛାତ୍ରଛାତ୍ରୀମାନେ ନିଜର ଇଚ୍ଛା ମୁତାବକ ଦେଇପାରବେ ବୋଲି ବୋର୍ଡ ତରଫୁ ସୂଚନା ଦିଆଯାଇଛେ। ଇ ବାବଦେ ସିବିଏସ୍ଇ ତରଫୁ ଗୁଟେ ଡ୍ରାଫ୍ଟ ପ୍ରସ୍ତୁତ କରାଯାଇଛେ। ମାର୍ଚ୍ଚ 9 ତାରିଖ ତକ୍ ଶିକ୍ଷକ, ଅଭିଭାବକ ଆର୍ ଛାତ୍ରଛାତ୍ରୀମାନକୁ ଇ ବାବଦେ ମତାମତ ଦେବାର୍‌କେ ଆହ୍ୱାନ କରାଯାଇଛେ। ଓଡ଼ିଶା ସାହିତ୍ୟ ଏକାଡେମୀର ନୂଆ ସଚିବ ଭାବେ ଡକ୍ଟର ଚନ୍ଦ୍ରଶେଖର ହୋତାଙ୍କୁ ନିଯୁକ୍ତି ଦିଆଯାଇଛେ। ଡକ୍ଟର ହୋତା ଇ ଦାୟିତ୍ୱ ସହିତେ ଓଡ଼ିଶା ସଙ୍ଗୀତ ନାଟକ ଏକାଡେମୀର ସଚିବ ଭାବେ ଭିଲ୍ ଦାୟିତ୍ୱ ତୁଲାବେ। ଇ ବାବଦେ ଓଡ଼ିଆ ଭାଷା, ସାହିତ୍ୟ ଆର୍ ସଂସ୍କୃତି ବିଭାଗ ତରଫୁ ଗଲାକାଲି ନିର୍ଦ୍ଦେଶ ଜାରି କରାଯାଇଛେ। କଟକ ବକ୍ସି ବଜାର ରିଜର୍ଭ ପୁଲିସ ପଡ଼ିଆନ 73 ନମ୍ବର ରାଜ୍ୟସ୍ତରୀୟ ପୁଲିସ ଆଥଲେଟିକ୍ ଚାମ୍ପିଅନସିପ୍ ଗଲାକାଲି ଉଦଯାପିତ ହେଇଯାଇଛେ। ଉଦଯାପନୀ ସମାରୋହଥି ରାଜ୍ୟ ଆରକ୍ଷୀ ମହାନିର୍ଦ୍ଦେଶକ ଯୋଗେଶ ବାହାଦୁର ଖୁରାନିଆ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ପରେଡର ଅଭିବାଦନ ଗ୍ରହଣ କରବାର ସହିତେ ଖେଳାଳିମାନକୁ ପୁରସ୍କୃତ କରିଥିଲେ। ଚାମ୍ପିଅନସିପ୍‌ଥି ଭିନ୍ ଭିନ୍ ବାଟାଲିୟନ ଆର୍ ୟୁନିଟ୍‌ର 41ଟା ପୁଲିସ ଟିମ୍ ଭାଗ ନେଇଥିବାର ବେଲେ 132 ଜଣ ମହିଳା ଖେଳାଳିଙ୍କର ସହିତେ 797 ଜଣ ଖେଳାଳି ଭାଗ ନେଇଥିଲେ। ରାଏଜେ ଆଏବା 3 ଦିନ ତକ୍ ପାଗ୍ ଶୁଖା ରହେବା। ବର୍ଷାକେ ନେଇକରି କେନ୍ସି ସତର୍କ ସୂଚନା ନାଇଁନ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ପୂର୍ବାନୁମାନ କରିଛେ। ଇତାର ଉତରୁ ରାଜ୍ୟର ସବୁନୁ କମ୍ ତାପମାତ୍ରା 2ନୁ 3 ଡିଗ୍ରୀ ତକ୍ ବଢ଼ିପାରେ ବୋଲି ପାଣିପାଗ କେନ୍ଦ୍ର କହିଛେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।